ହେଲା ସାଙ୍ଗମାନେ, ଶିଶୁ ଉଦ୍ୟାନରେ ଆମେ ବୁଲବା ପାଇଁ ଆସିଥିଲୁ ଆଉ ଓନ୍ଲି ପ୍ରାଇସ୍ 5 ଟଙ୍କା ମାତ୍ର ପ୍ରବେଶିକା ଫିସ୍ ଥିଲା। ଆଉ ଆମେ ଆମର ମାମୁଁ ସହିତ ଆସିଛୁ, ଆପଣମାନକେ ଦେଖେଇମୁ ବହୁତ ସୁନ୍ଦର ସୁନ୍ଦର ପାର୍କ, ଯେନ୍ଟା କି ଛୋଟିଆ ଛୁଆମାନେ ଖେଲି ପାରବେ, ବୁଲି ପାରବେ, ସେନ୍ତା ସିଷ୍ଟମରେ ସଜା ଯାଇଛେ। ଆଉ ବହୁତ ଭଲ୍ ଲାଗଲା ଧର୍ମଗଡ଼ ଫାର୍ଷ୍ଟ ଟାଇମ୍ ଏ ପାର୍କରେ ଏଣ୍ଟ୍ରି ମାରିଥିବାରୁ। ଆଉ ଆପଣମାନକେ ଦେଖଉଛେ, ଦେଖ, ଆମ ମାମୁଁ ଛୁଆ ଲେକେନ୍ ଖେଲୁଛେ, ବହୁତ ସୁନ୍ଦର ଲାଗୁଛେ। ତ ଦେଖ, ଲାଇଟିଂ ବି ଆସିଗଲା, ବହୁତ ସୁନ୍ଦର ଲାଗୁଛେ। ଚାରିଆଡ଼େ ଲାଇଟ୍ ମାନେ ଜଲିଛେ ଆଉ ବହୁତ ମସ୍ତ ବି ଲାଗୁଛେ। ସାଙ୍ଗମାନେ, ଯଦି ମଉକା ମିଲଲେ ଆସବ। ଆମ ମାମୁଁ କାଣା କିଣୁଛନ୍, ଚକୋଲେଟ୍ ମୋର୍ ପାଇଁ, ଆଉ ଆମେ ଦୁଇ ଜଣ ମିଶିକରି ଖାଇମୁ। ତ ସାଙ୍ଗମାନେ, ଏଇଟା ହଉଛେ ଧର୍ମଗଡ଼ର ଛୋଟିଆ ଶିଶୁ ଉଦ୍ୟାନ ପାର୍କ। ଆମେ ଆସିଥିଲୁ। ଲାଇକ୍ କର, ସେୟାର କର।